ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ରାଧେ ରାଧେ। ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓକେ ଲାଇକ୍ କରିଦେବେ, ବେଲ୍ ଆଇକନ୍‌କେ ବି ବଜେଇ ଦେବେ। ଆରୁ ଆଜି ଯେନ୍ ପୁରୁଣା ପେପର୍ ଥିସି, ସେଟାକେ ଗୁଟେ ମୁଇଁ କ୍ରାଫ୍ଟଟେ ବନାମି। ତ ଆପଣମାନକୁ ମୁଇଁ ଦେଖଉଛେଁ, ଦେଖୁନ୍ ମୁଇଁ କେନ୍ତା କରି ବନାମି ଯେ। ତ ସେଥିର୍ଲାଗି ମୁଇଁ ନେଇଛେଁ ନ୍ୟୁଜ୍ ପେପର୍। ନ୍ୟୁଜ୍ ପେପର୍‌କେ ଏନ୍ତା ଫୋଲ୍ଡ କରି କରି ଛୋଟ୍ ଛୋଟ୍ ପିସ୍ କରି କାଟି ଦେଇଛେଁ। ଆରୁ ଗୁଟେ ଉଲ୍ କଣ୍ଟା ସାହାଯ୍ୟରେ ଏନ୍ତା କରି ମୁଡ଼ି ଦଉଛେଁ, ଦେଖୁନ୍, ରୋଲ୍ କରି କରି। ଲାଷ୍ଟକେ ଅଠା ଟିକେ ଲଗେଇ ଦେଇକରି ତାକେ ଲକ୍ କରି ଦଉଛେଁ। ତ ଏନ୍ତା କରି ଆମକୁ 18ଟା ପିସ୍ ବନାବାର୍ ପଡ଼ବା। 18ଟା ପିସ୍ ଭିତରୁ 12ଟା ପିସ୍‌କେ ଆମେ ଜଏଣ୍ଟ କର୍ମା, ତିନ୍ ତିନ୍‌ଟାକେ ଜଏଣ୍ଟ କର୍ମା। ଦେଖୁନ୍, ଏନ୍ତା ଅଠା ଦେଇକରି ମୁଇଁ ଗୁଟେ ଗୁଟେ କରି ଏନ୍ତା କରି ଜଏଣ୍ଟ କରି ଦଉଛେଁ। ତିନ୍‌ଟାକେ ଜଏଣ୍ଟ କର୍ମି ମୁଇଁ। ତିନ୍ ତିନ୍‌ଟାକେ ଜଏଣ୍ଟ କଲେ ଚାର୍ଟା ପିସ୍ ବାହାରବା 12ଟା ପିସ୍‌ରେ। ଆଉ ଯେତେଟା ପିସ୍ ଅଛେ, ସେଟାକେ ମୁଇଁ ରୋଲ୍ କରବାର୍ ଅଛେ, ଆଉ ଗୁଟେ ଫ୍ରେମ୍‌ର ପଛାଡ଼େ ଦେବାର୍ ଅଛେ। ତ ଦେଖୁନ୍, ମୁଇଁ ଏଟା ତିନ୍ ତିନ୍‌ଟାକେ ଏନ୍ତା କରି ଜଏଣ୍ଟ କରିଦେଇଛେଁ। ତ ଚାର୍ ପିସ୍ ବାହାରି ଯାଇଛେ, 12 ପିସ୍‌କେ ଜଏଣ୍ଟ କରିଛେଁ ଯେହେତୁ। ଆଉ ପୁରୁଣା ନ୍ୟୁଜ୍ ପେପର୍‌କେ ଏନ୍ତା କ୍ରାଫ୍ଟମାନେ ହେବା, ଘରକେ ସଜେଇ ପାରବେ ଆପଣମାନେ। ବହୁତ ସୁନ୍ଦର ସୁନ୍ଦର ଡିଜାଇନର ହେଇପାରବା। ଆଉ ଆଗକେ ମୁଇଁ ବନାଲେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି, ଯେନ୍ କ୍ରାଫ୍ଟମାନେ ମୁଇଁ ବନାମି। ଦେଖୁନ୍, ମୁଇଁ ଜଏଣ୍ଟ କରିଦେଲି। ମୁଇଁ ଯେନ୍ ତିନ୍‌ଟା ଜଏଣ୍ଟ କରିଛେଁ, ଆପଣମାନେ ଚାର୍ଟା ପାଞ୍ଚଟା ବି ଜଏଣ୍ଟ କରିପାରବେ। ଫ୍ରେମ୍‌କେ ମୋଟା କରବାର୍ ଲାଗି ଚାର୍ଟା ପାଞ୍ଚଟା କଲେ ବି ଭଲ୍ ଦିଶବା। ତାରପରେ ଦେଖୁନ୍, ବନେଇ ଦଉଛେଁ ଫଟୋ ଫ୍ରେମ୍‌ର ପଛାଡ଼େ ଦେବାର୍ ଲାଗି ବି। ଆଉ ଦରକାର ଅଛେ ଛଅଟା, ତ ମୁଇଁ ବନେଇ ଦଉଛେଁ। ତାରପରେ ଟିକେ ଚେପ୍ଟା କରି ଦଉଛେଁ ପେପର୍‌କେ, ଯେନ୍ ରାଉଣ୍ଡ ହେଇଛେ ତାକେ। ଏନ୍ତା କରି ରୋଲ୍ କରି ଦଉଛେଁ। ଆଉ ଲାଷ୍ଟକେ ଅଠା ଟିକେ ଦେଇକରି ସେଟାକେ ମୁଇଁ ଜଏଣ୍ଟ କରି ଦଉଛେଁ। ଏନ୍ତା କରି ମୁଇଁ ଛଅଟା ପିସ୍ ବନାମି। ଆରୁ ମୋର୍ ଭିଡ଼ିଓମାନକୁ ଲାଇକ୍ କରିଦେବେ, ସେୟାର କରିଦେବେ, ମୋର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ବଜାବାର ବିଲକୁଲ ନାଇଁ ଭୁଲବେ। ଦେଖୁନ୍, ଛଅଟା ପିସ୍ ହେଇଗଲା। ତ ତାପରେ ଯେନ୍ ମୁଇଁ ଜଏଣ୍ଟ କରିଥିଲି, ସେଟାକେ ସାଇଜ୍ କରି କାଟବାର ଅଛେ। ତେରଛା କରି ଦେଖୁନ୍ କାଟିଦେଲି, ଇଆଡ଼ୁ ବି ତେରଛା କରି କାଟିଦେଲି। ଆର୍ ଇ ସମାନେ ଚାରି ପିସ୍‌କେ ଆମକୁ କାଟବାର ଅଛେ। ତ ଦେଖୁନ୍, ମୁଇଁ ସେ ତାର୍ ସାଇଜ୍‌ର ଏକାନ କାଟି ଦଉଛେଁ। ତ ଏନ୍ତା କରି ମୁଇଁ ଚାରି ପିସ୍‌କେ କାଟି ଦେଇଛେଁ। ମାପ୍ କରି କରି ମୁଇଁ କାଟି ଦଉଛେଁ ଦେଖୁନ୍, ଯେହେତୁ ସମାନ ହେବା, ନାଇଁ ହେଲେ ତେଢ଼ା ହେଇଯିବା। ତ ଦେଖୁନ୍, ଏନ୍ତା କରି ସେଟ୍ କରିକି ରଖିଦେବେ। ଆଉ ପେନ୍‌ରେ ଚିହ୍ନା ଟିକେ ଦେଇଦେବେ, ଯେନ୍ଟାକି ଯେନ୍ ଜାଗାରେ ଆମର୍ ଅଠା ଦିଆ ହେବା। ତ ମୁଇଁ ପେନ୍‌ରେ ଟିକେ ଚିହ୍ନା ପକେଇ ଦଉଛେଁ, କେତେ କେତେ ଦୂର ରହେବାଟା ଆଉ ଅଠା ଦିଆ ହେବା ଯେହେତୁ, ସେଥିରେ ମୁଇଁ ଚିହ୍ନା ପକେଇ ଦଉଛେଁ। ଦେଖୁନ୍, ଅଠା ଦେଇକରି ମୁଇଁ ଲଗେଇ ଦଉଛେଁ। ଚିହ୍ନା ଦେଇଥିଲି ପେନ୍‌ରେ ଯେହେତୁ, ତ ଏନ୍ତା କରି ଆରାମସେ ଦେଇ ଦଉଛେଁ। ତାପରେ ଫ୍ରେମ୍‌କେ ମୁଇଁ ବ୍ଲୁ କଲର୍‌ରେ ପେଣ୍ଟ କରିଦେମି। ଦେଖୁନ୍, ଏନ୍ତା କରି ମୁଇଁ ପେଣ୍ଟ କରିଦେଇଛେଁ। ତାରପରେ ମୁଇଁ ଯେନ୍ ରୋଲ୍ କରିଥିଲି ପେପରକେ, ସେଟାକେ ରେଡ୍ କଲର୍‌ରେ ପେଣ୍ଟ କରିଦେଇଛେଁ। ଦେଖୁନ୍, ଏନ୍ତା କରି ସବୁ ରୋଲ୍ ମାନକୁ ମୁଇଁ ପେଣ୍ଟ କରିଦେଇଛେଁ। ତାରପରେ ଦେଖୁନ୍, ଫ୍ରେମ୍‌କେ ଉଲ୍ଟେଇ ଦେଇକରି ମୁଇଁ ଗୁଟେ ସାଇଡ୍ ତଲକେ ଖାଲି ଗୁଟେ ପେପରଟେ ଯେନ୍ ରୋଲ୍ କରିଥିଲି ଭିତରୁ, ତାର୍ ମାପ୍ କରି କରି ଅଠା ଦେଇକରି ମୁଇଁ ଲଗେଇ ଦେଇଛେଁ। ଯେତେବେଲେ ଫଟୋ ଫ୍ରେମ୍‌ରେ ଲଗା ହେବା ତ ତଲ୍ ସାଇଡ୍‌ରେ ତଲକେ ପଡ଼ି ନି ଯିବା, ସେଥିର୍ଲାଗି ଗୁଟେ ପେପରଟେ ମୁଇଁ ଦେଖୁନ୍ ଦେଇ ଦଉଛେଁ। ତାରପରେ ଦେଖୁନ୍, ଫଟୋ ସାଇଜର ଗୁଟେ କାର୍ଡବୋର୍ଡଟେ ମୁଇଁ କାଟି ଦେଇକରି ଅଠା ଦେଇକରି ପଛ ସାଇଡ୍‌ରେ ମୁଇଁ ଲଗେଇଦେଲି। ତାରପରେ ସଜଉଛେଁ ଦେଖୁନ୍, ସେ ଯେନ୍ ରୋଲ୍ କରିଥିଲି ଏଟାକେ ଏନ୍ତା କରି ତିନ୍ ତିନ୍‌ଟା ଦେଇ ଦଉଛେଁ। ମୋତି ଲଗେଇଦେମା। ଦେଖୁନ୍, ଏନ୍ତା କରି ମୁଇଁ ଅଠା ଟିକେ ଟିକେ ଦେଇ ଦେଇ କରି ମୋତି ଗୁଟେ ଗୁଟେ ଲଗେଇ ଦଉଛେଁ, ସୁନ୍ଦର ଦିଶବା ବୋଲି ଡେକୋରେଟ୍ କରି ଦଉଛେଁ। ଫ୍ରେମ୍ ମାନକୁ ବି ଅଠା ଦେଇକରି ମୁଇଁ ମୋତି ଗୁଟେ ଗୁଟେ ଲଗେଇ ଦଉଛେଁ। ତାରପରେ ଦେଖୁନ୍, କଣ୍ଟାରେ ଉଲାବାର୍ ଲାଗି ମୁଇଁ ସୂତା ଟିକେ ନେଇଛେଁ ଆଉ ଅଠା ଟିକେ ଦେଇକରି ଲଗେଇ ଦଉଛେଁ। ରସି ଥିଲେ ରସି ବି ଦେଇଦେବେ, ଏନ୍ତା ସାଇଜ୍ କରି କାଟି କରି। ଆଉ ପେପର ଟିକେ ବି ଅଠା ଦେଇ ଲଟକେଇ ଦେଇଛେଁ, ଯେନ୍ତା ସୂତା ଖୁଲି ନି ଯିବା। ତ ଦେଖୁନ୍, ଏଟାକେ ଶୁଖବାର୍ ଲାଗି ଛାଡ଼ିଦେବେ। ତାପରେ ରେଡ଼ି ହେଇଗଲା ଫ୍ରେମ୍। ସୂତାରେ ଉଲାବାର୍ ଜାଗାରେ ପଛାଡ଼େ କାର୍ଡବୋର୍ଡ ଦେଇକରି ଷ୍ଟାଣ୍ଡ ବି କରିପାରବେ। ତାରପରେ ଫ୍ରେମ୍‌ରେ ଦେଖୁନ୍, ମୁଇଁ ଫଟୋକେ ସେଟ୍ କରି ଦଉଛେଁ ଆଉ କଣ୍ଟାରେ ମୁଇଁ ଉଲେଇ ଦଉଛେଁ। ଦେଖୁନ୍, କେନ୍ତା ସୁନ୍ଦର ଦିଶଛେ। ଆପଣମାନେ ବି ଏନ୍ତା କରି କରି ଘରେ ଫଟୋ ଫ୍ରେମ୍ ବନେଇ ପାରବେ। ଆଉ ମୋର୍ ଝିଅ ମୋର୍ଟା ଦେଖୁଥିଲା, ସେ ବି ବନଉଥିଲା, ତ ମତେ ହେଲ୍ପ ମାଗଲା। ଦେଖୁନ୍, ଇଟା ବନେଇଛେ ମୋର୍ ସାନ୍ ଝିଅ। ଆଉ ଫ୍ଲାୱାର ଗୁଟେ ଖାଲି ମୁଇଁ ବନେଇ ଦେଇଛେଁ, ବାକି ସବୁ ସେ ନିଜେ ବନେଇଛେ। ବନେଇ ସାରିଲା ପରେ ଦେଖାଲା ଯେ ମୁଇଁ କହିଲି, ଇଟା କରୋନା ଭାଇରସ୍ ବନେଇଛୁ କେଁ ବୋଲିକରି। ହେନ୍ତା ଦିଶଛେ ଦେଖୁନ୍। କାଣା ବନଉଥିଲା ଆର୍ କାଣା ହେଇଗଲା, ସୋର ଲାଗି ବନାମି ବୋଲୁଥିଲା। ବାକି ଗୁଟେ ପ୍ରକାର ଭଲ୍ ବି ଦିଶଛେ, କାନ୍ଥିରେ ଉଲାଲେ ଭଲ୍ ଦିଶୁଥିଲା। ଆରୁ ମୁଇଁ ଇଟା ଦେଖୁନ୍ ନେଇଛେଁ ଫୁଲକୁବି, ଫୁଲକୁବିର ନାଡ଼, ଯେନ୍ଟା କି ମୁଇଁ କହୁଥିଲି ନିନି, ତ ମୋର୍ ସବସ୍କ୍ରାଇବର କହିଥିଲେ ତ ଆର୍ ଦିନେ ବନାବ ବୋଲିକରି, ତ ମୁଇଁ ଆଜି ବନଉଛେଁ। ଦେଖୁନ୍, ଇଟା ଫୁଲକୁବିକେ ମୁଇଁ ତାର୍ ନାଡ଼କେ ମୁଇଁ ଅଲଗା କରିଦଉଛେଁ। ପତର୍ ବି ବହୁତଟେ ଅଛେ, ନାଡ଼ ଅଛେ। ତ ଦେଖୁନ୍, ଫୁଲକୁବିରୁ ନାଡ଼କେ ମୁଇଁ ଚକୁରେ ଅଲଗା କରିଦଉଛେଁ। ଆଉ ଫୁଲକୁବି ଦୁଇ ପିସ୍ ବି ଏଥିରେ ମୁଇଁ ଦେଇଦେମି। ଫୁଲକୁବି ଦୁଇ ପିସ୍ ବି ଦେଇଦେଲେ ଭଲ୍ ଲାଗ୍ବା। ଆଉ ବାଇଗନ୍ ଗୁଟେ ନେଇଛେଁ, ମୂଲା ଫାଲେ ନେଇଛେଁ। ତ ଇ ସବୁକେ ମୁଇଁ ପୁରା ଚୁନ୍ ଚୁନ୍ କରି କାଟିଦେମି। ଆଉ ମୋର୍ ସବସ୍କ୍ରାଇବର ଜଣେ କହିଥିଲେ ତ ବନାବ ବୋଲିଥିଲେ, ତ ତାଙ୍କର୍ ରିକ୍ୱେଷ୍ଟରେ ମୁଇଁ ବନଉଛେଁ ଆଜି। ଦେଖୁନ୍, ମୁଇଁ ଇହାଦେ ଫୁଲକୋବି ନାଡ଼କେ ଛୋଟ୍ ଛୋଟ୍ କରି କାଟିଦେମି। ଆର୍ ଫୁଲକୋବି ଯେନ୍ଟା ଆନିଥିଲେ ପୁରା ଫ୍ରେଶଟା ଆନିଥିଲେ, ବହୁତ ବଢ଼ିଆଟା। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କରି ମୁଇଁ ଚୁନ୍ ଚୁନ୍ କରି କାଟି ଦଉଛେଁ। ପତର୍ ମାନକୁ ବି ଚୁନ୍ ଚୁନ୍ କରି କାଟିଦେମି, ଫୁଲକୋବିକେ ବି ଏଥିରେ କାଟିକରି ଦେଇଦେମି। ବାଇଗନ୍ ଗୁଟେ ନେଇଛେଁ, ମୂଲା ଫାଲେ ନେଇଛେଁ, ସବୁକେ ଛୋଟ୍ ଛୋଟ୍ କରି କାଟିଦେମି। ଆଉ ମୁଇଁ ଏଥିରେ ମୂଲା ଦେଇଛେଁ, ଆପଣମାନେ ମାଖନ୍ ଦେଇପାରବେ। ମାଖନ୍ ଦେଲେ ବି ବଢ଼ିଆ ଲାଗ୍ବା। ମୂଲା ଥିଲା ଯେ ମୂଲା ଫାଲେ ଦେଇ ଦେଇଛେଁ। ମୂଲା ମାଖନ୍ ନି ଥିଲେ ବି ବାଇଗନ୍ ଦେଇକରି ବି କରବେ, ବଢ଼ିଆ ଲାଗ୍ବା। ଦେଖୁନ୍, କାଟି କୁଟା ସାରିକରି ମୁଇଁ ଏଥିରେ ପାଏନ୍ ଟିକେ ଦେଇ ଦେଇଛେଁ। ଆଉ ପ୍ରେସର୍ କୁକର୍ରେ ଧୁଇ ଧୁଆ କରି ସିଟି ଦୁଇଟା ମରେଇଦେମା। ନୁନ୍ ଟିକେ ଦେଇଦେଲି, ଟିକେ ବାଗିର୍ ପାଏନ୍ ଦେଇ ଦେଇଛେଁ। ତାପରେ ଦୁଇଟା ସିଟି ମାରବାର୍ ଲାଗି ଗ୍ୟାସ୍ରେ ବସେଇ ଦେଇଛେଁ। ଫୁଲକୋବି ନାଡ଼ରେ ଦେବାର୍ ଲାଗି ମୁଇଁ ମୁଗଫଲି, ଜିରା, ଲେସୁନ୍ ଆର୍ ମିର୍ଚାକେ ବାଟି ଦେଇଛେଁ। ଦେଖୁନ୍, ସିଝିଗଲାନ। ଦୁଇଟା ସିଟି ମାରଲା ପରେ ମୁଇଁ କାଢ଼ି ଦେଇଛେଁ। ଆଉ ତାର୍ ପରେ ଦେଖୁନ୍, ଗ୍ୟାସ୍କେ ମୁଇଁ ଅନ୍ କରି ଦେଇକରି କଢ଼େଇ ବସେଇ ଦେଇଛେଁ। କଢ଼େଇରେ ମୁଇଁ ତେଲ୍ ଟିକେ ଦେଇଛେଁ। ତାର୍ ପରେ ଦେଖୁନ୍, କଖାର୍ ବରିକେ ପହେଲା ମୁଇଁ ଭାଜିଦେମି। କଖାର୍ ବରି ଦୁଇଟା ବି ଏଥିରେ ପକାମି। ତ କଖାର୍ ବରିକେ ଭାଜିକରି ମୁଇଁ କାଢ଼ି ଦେଇଛେଁ। ତାରପରେ ଏଥିରେ ଆଉ ଟିକେ ତେଲ୍ ଦେଇଦେଲି, ସୁର୍ଷୋ ଟିକେ ପକେଇଦେଲି, ଆଉ କଞ୍ଚା ମିର୍ଚାକେ ବି ଦେଇ ଦେଇଛେଁ। ସେଥିରେ ମୁଇଁ ଯେନ୍ ବାଟିଥିଲି ମୁଗଫଲି, ଜିରା, ସେଟାକେ ମୁଇଁ ଦେଇଦେଲି। ତାରପରେ ଦେଖୁନ୍, କଷି ଦଉଛେଁ ଟିକେ। ଏଟା ମୁଇଁ ଏଥିରେ ଦେଇଦେବି। ଛିଙ୍କ୍ ହେଇଗଲା ଯେନ୍ତା, ଆମର୍ କ୍ୟାମେରାମ୍ୟାନ୍ ପଲାଲେ, ମିର୍ଚା ପୁଡ଼ିଗଲା ଯେନ୍ତା। ଆମର୍ କ୍ୟାମେରାମ୍ୟାନ୍ ପଲେଇ ଗଲେ ପୁରା। ମୋର୍ କ୍ୟାମେରାମ୍ୟାନ୍ ମତେ ଏନ୍ତା ତୁନ୍ ରାନ୍ଧଲା ବେଲେ, ମିର୍ଚା ପରଝିଲା ବେଲେ, ମୋବାଇଲ୍ ନୁହୁଲା ଧରେ କରବନି ବୋଲଛନ୍। ଦେଖୁନ୍, ସବୁ ବରିକେ ଦେଇ ଦେଇ କରି ଘାଣ୍ଟି ଦଉଛେଁ। ଆଉ ଏଥିରେ ଦେଖୁଥାନ୍, ଆଉ ଏଥିରେ ଯେନ୍ ବରି ଭାଜିଥିଲି, ଏଟାକେ ଗୁଣ୍ଡ କରିକରି ଦେଇ ଦଉଛେଁ। ଗୁରସ୍ ଟିକେ ବି ଦେଇ ଦଉଛେଁ। କୁବି ନାଡ଼କେ କେବେ ନି ଫିକବେ। କେନ୍ଥିର୍ ଲାଗି ଦେଖୁନ୍, କୁବି ଘିନଲା ବେଲେ, ଏବେ ତ ଫୁଲକୁବି ଘିନଲା ବେଲେ କେତେ ପୁରା ନାଡ଼ ରହୁଛେ। ନାଡ଼କେ ବି ପଇସା ଦେଇକରି ଆନୁଛୁଁ ଆମେ। ଆରୁ ଫିକିଦେମା କେଁ ହେଲା ଯେ, ଏନ୍ତା କରି କେଁ ହେଲା ଯେ ଗୁଟେ ତରକାରୀଟେ ନି କର୍ମା। ଆରୁ କୁବି ନାଡ଼ରେ ବି ବହୁତ ନ୍ୟୁଟ୍ରିଏଣ୍ଟ ଅଛେ, ଭିଟାମିନ୍ ଅଛେ। ତ ଯଦି ଏନ୍ତା କରି ଖାଏମା, ହେଲ୍ଥର ଲାଗି ବି ବହୁତ ବଢ଼ିଆ। ଯେନ୍ଟା ମୁଇଁ ଇହାଦେ କରୁଛେଁ, ଆରାମସେ ତିନ୍ ଚାର୍ ଲୋକକେ ହେଇଯିବା ଏଇଟା, ଚାର୍ ଲୋକକେ ଆରାମସେ ହେଇଯିବା। ଦେଖୁନ୍, କେତେ ସୁନ୍ଦର ହେଇଛେ। ଆପଣମାନେ କରିକରି ଘରେ ଖାଇବେ। ଏନ୍ତା ତ ଆଗରୁ ଦିନେ ବନେଇଥିଲି, ତ ମୋର୍ ସବସ୍କ୍ରାଇବର ଗୁଟେ କହିଲେ, ଆଉ ଭଲ୍ କରି କୋବି ନାଡ଼ର ରେସିପି ଆର୍ ଦିନେ ଦେଖାବ ବୋଲି। ତ ସେ କହିଲେ ବୋଲି ଆଜି ମୁଇଁ ଆଉ ଥରେ ବନେଇ ଦଉଛେଁ। ଦେଖୁନ୍, ଭାତରେ ଖାଇବେ, ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ଆମର୍ ରେଡ଼ି ହେଇଯାଇଛେ କୋବି ନାଡ଼ର ତରକାରୀ। ତ ମୁଇଁ ଲଞ୍ଚର ଲାଗି ବାଢ଼ି ଦଉଛେଁ ପ୍ଲେଟ୍ରେ। ଆଉ ମୁଇଁ ଯେନ୍ ପେପରର କ୍ରାଫ୍ଟ ବନେଇଛେଁ ଆଉ କୋବି ନାଡ଼ର ତରକାରୀ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କହେବେ। ମୋର୍ ଭିଡ଼ିଓକେ ମୁଇଁ ଏନେ ଏଣ୍ଡ କରୁଛେଁ।